ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର ଭୀଷ୍ମ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ଭିଉଅର୍ସ, ଆପଣମାନେ ଦେଖିପାରୁଥିବେ, ଏଇଟା ମୋର୍ ସାଙ୍ଗ ଆଉ ଏଇଟା ମୁଇଁ ବେଗ୍ ଉଲେଇ ହେଇଛେଁ, ମାନେ ଆମେ ଆଜକା ସମ୍ବଲପୁର ଯାଉଛୁଁ, ଗୁଟେ ଅଫିସିଆଲ କାମ ଅଛେ। ତ ମୁଇଁ ଆଉ ମୋର୍ ଦୁଇଟା ସାଙ୍ଗ ଯାଉଛୁଁ, ଆଉ ଗୁଟେ ସାଙ୍ଗ ପଛଆଡ଼େ ବାଇକ୍ରେ ଅଛନ୍। ତ ଆମେ ଯାଉଛୁଁ ସମ୍ବଲପୁରର ଯେନ୍ ସମଲେଇ ମନ୍ଦିର ଆପଣମାନେ ଜାନିଛନ୍, ସେ ପାଖେ ଗୁଟେ ଅଫିସ୍ ଅଛେ, ସେନେ ଆମର୍ ଟିକେ କାମ ଅଛେ। ତ ଆପଣମାନେ ଦେଖୁନ୍ ଭିଡ଼ିଓ। ଇଟା ଆମେ ସମ୍ବଲପୁର ପହଞ୍ଚି ଗଲୁ। ଆଉ ସମ୍ବଲପୁର ପହଞ୍ଚିଲା ବେଲେ ଆମକେ 1 ବାଜି ଯାଇଥିଲାନ, ବେଲେ ଇନେ ପଇଡ଼ ପାନି ଟିକେ ପିଉଁ କହେଲୁ। ଆଉ ଇ ଜାଗା ହେଲା ସମ୍ବଲପୁରର ମୁଦିପଡ଼ା, ସମ୍ବଲପୁର ମୁଖ୍ୟ ଚିକିତ୍ସାଲୟ ଯେନେ ଅଛେ, ସେ ଜାଗା ପାଖେ ଇଟା। ଇଟା ଦେଖୁନ୍, ହସ୍ପିଟାଲ ଦିଶୁଛେ ବି। ତ ଇନେ ଆମେ ପଇଡ଼ ପିଲୁ, ମୁଇଁ ଆଉ ମୋର୍ ସାଙ୍ଗ, ଆଉ ଗୁଟେ ସାଙ୍ଗ ତ ପଛେ ଯାଇଥିଲେ। ତ ଦେଖୁନ୍, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ଆପଣଙ୍କୁ ରିକ୍ୱେଷ୍ଟ କରିବି, ଆପଣମାନେ ଦୟାକରି ଚ୍ୟାନେଲକେ ସବସ୍କ୍ରାଇବ୍ କରି ପକାଉନ୍। ଆଉ ସମସ୍ତେ ଭିଡ଼ିଓ କଣ୍ଟିନ୍ୟୁ କରୁଥାଉନ୍, ଦେଖିବେ ଆପଣମାନେ ଆମେ ସମ୍ବଲପୁର ଥି ଆଜ୍ କାଣା କାଣା କରୁଛୁଁ ଯେ। ତ ଭିଉଅର୍ସ, ଆପଣ ଦେଖିପାରୁଥିବେ ମୋର୍ ଦୁଇଟା ସାଙ୍ଗ ଆଉ ମୁଇଁ, ଇଟା ଯେନ୍ ଅଫିସ୍ ଯିମି କହୁଥିଲି, ସେ ଅଫିସ୍ ଏଇଟା। ଆଉ ଇନେ ସେନର୍ ୱେଟିଂ ହଲ୍ ଥି ଆମେ ଇଟା ୱେଟ୍ କରିଛୁଁ। ଆଉ ଇନେ ଆମକେ ଯେନ୍ କାମ୍ ଥିଲା, ସେ କାମ୍ ଆମର୍ ଭଲ୍ରେ ଭଲ୍ ଆଇଜକା ହେଇଯାଇଛେ। ଆଉ ଭିଉଅର୍ସ, ଆମେ କାମ୍ ସାରିକରା ଅଫିସ୍ ନୁ ପଲେଇ ବି ଆସ୍ନୁ। ଇଟା ହେଲା ଅଇଁଠାପାଲି ପାଖେ ଗୁଟେ ଜାଗାନେ ଲସି ପିଇମା କହିଲୁ, ଆଉ ଅଟକିଛୁ ଇ ଜାଗାନେ। ଦେଖୁନ୍, ମୁଇଁ ଆଉ ମୋର୍ ଦୁହି ସାଙ୍ଗ ଅଟକିଛୁ ଇ ଜାଗାନେ। ଆଉ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ, ଇଟା ମହାନଦୀ ଦିଶଲାନ, ମାନେ ଇଟା ଯେନ୍ ନଦୀ ଦିଶୁଛେ ଆପଣଙ୍କୁ, ସେଟା ମହାନଦୀ ଆଏ। ଆଉ ଇଟା ଆମେ ଅଇଁଠାପାଲି ଛକ୍ନୁ ଯେନ୍ ଜମାଦାରପାଲି ବଲବସପୁର ରାସ୍ତା ଅଛି, ଆମେ ସିଆଡ଼ୁ ଯାଉଛୁଁ। ଆଉ ଇଆଡ଼ୁ ଆପଣମାନେ ଆସବେ ବେଲେ ସିଧା ପ୍ରଧାନପାଲିନେ ବାହାରବେ। ଆମର ଲୋକାଲ୍ ଏରିଆରେ ଯିଏମାନେ, ଆପଣମାନେ ଜାନିପାରବେ ଇ ରାସ୍ତା ମୁଇଁ କେନ୍ଟା ବତଉଛେଁ ଯେ। ତ ଇଟା ଦେଖୁନ୍, ଡାଇକ୍ ରୋଡ୍ ଥି ଆମେ ଯାଉଛୁଁ। ଆଉ ଇନର୍ ଦେଖୁନ୍, ଯେନ୍ ୱାଟର ବଡି ହୀରାକୁଦର ପୁରା ହ୍ୟୁଜ୍, ମାନେ ବହୁତ ବଡ଼ ଅଛେ। ଆଉ ଦେଖୁନ୍, ବହୁତ ଭଲ୍ ଲାଗ୍ବା ଇ ଭ୍ୟୁ ଦେଖବାର୍ ଲାଗି। ଆମେ ତ ସେ ରାସ୍ତା ଥି ଗନୁ ଆଉ ଆମକୁ ବହୁତ ବଢ଼ିଆ ଲାଗୁଥିଲା, ଥଣ୍ଡା ଥଣ୍ଡା ପବନ ବହୁଥିଲା। ତ ଆପଣମାନେ ଦେଖିକରି ଏନ୍ଜୟ କରୁନ୍, ଇ ରାସ୍ତାର ଭ୍ୟୁର ଟିକେ ମଜା ନିଅନ୍। ଦେଖୁନ୍ କେତେ ସୁନ୍ଦର ଜାଗା। ଭିଉଅର୍ସ, ସମ୍ବଲପୁରନୁ ଫେରଲା ବେଲେ ଆମେ ଗଣେଶ ନଗରନେ ଆଉ ଲସି ପିଇଲୁ। ଆଜ୍ ଦିନ ସାରା ଲସି, କୋଲ୍ଡ ଡ୍ରିଙ୍କସ୍, ପଇଡ଼ ପାଏନ୍ ଏନ୍ତା ପିଇ ପିଇ ଦିନଟା ଯାଇଛେ। ତ ଭିଉଅର୍ସ, ସମ୍ବଲପୁରର ଏଇ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା ଯେ ଦୟାକରି କମେଣ୍ଟ ବକ୍ସରେ ବତାବେ। ଭିଡ଼ିଓକେ ଲାଇକ୍ କରିଦେବେ, ଭିଡ଼ିଓକେ ଆପଣଙ୍କର ଫ୍ରେଣ୍ଡ ସର୍କଲ୍, ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରିଦେବେ। ଆଉ ଯଦି ଚ୍ୟାନେଲରେ ଆଜକା କେହି ନୂଆ ଭିଜିଟ୍ କରୁଛନ୍ ବେଲେ ଆପଣଙ୍କୁ ରିକ୍ୱେଷ୍ଟ କରିବି, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଭିଉଅର୍ସ, ଇ ଭିଡ଼ିଓରେ ଏତ୍କି, ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ ଦେଖା ହେବା। ସେତେବେଲେ ଯାଏ ଗୁଡ୍ ବାଏ।